चल चल मेरे हाथी रे, ଗିଚି ଗିଚି ନକମ। କାଇଁ ଯାଇଥିଲୁ ବୋ? ତାମିଲନାଡୁ ଯାଇଥିଲି। ଥିଲେ ବୋ, ମାସେ ହେଲା ନା ଦିଶୁଥେ? ମୁଇଁ 2 ମାସ ହେଲାନ ଫ୍ଲାଇଟରେ ଆସୁଛେଁ ବୋ। କେନ୍ ଫ୍ଲାଇଟରେ? ଇ ଚାଲି ଚାଲି? ହଁ ବୋ। କେନ୍ ଫ୍ଲାଇଟରେ? ଇ ଫ୍ଲାଇଟରେ ବୋ। ଆତ, ଆତ। ତତେ ଇଟା ଫ୍ଲାଇଟ ଦିଶୁଛେ? ଫ୍ଲାଇଟରେ ଆସୁଛେଁ। ମୁଇଁ ଉଡାଜାହାଜ ଭାବୁଥିଲି ବୋ। ଦେଖ, ଫେନ୍ ଆଜି ଫେନ୍ କରୁଛେ। ଜାନ ତ, ଡେଲି ଇନେ ବସୁଛେ। କରୁଛେ ଇନେ ଯେ ମୁଇଁ ର ତ, ର ତ, ଟିକେ, ଟିକେ ର ତ, ମାନେ କେତେଲେ କାଁ ହବ? ତୁଇ ଯେତେଲେ ଦେଖଲେ ଯେ ଇନେ ବଉଛୁ। ହଁ। ତୁଇ କାଁ କରବା ଲାଗି ଇନେ ବଉଛୁ ବୋ? ହବ, ମୋର୍ ଘରେ ନିକଲେଇ ଦଉଛନ୍, ମୁଇଁ କାଁ କରବି ବୋ? କାଁ ହେଲା ତତେ ଘରେ ନିକଲଉଛୁ? ଯା ଧରିକରି ଆଇବୁ ବୋଲୁଛ। କିଏ ତତେ ଘରେ ଧରିକି ନା ବଉଛୁ? ହଁ। ଇନେ ଫେନ୍ କାଁ କରୁଛୁ ସେ? ମୁଇଁ ନା ଲାଇନ୍ ମାରୁଛେ ବୋ। ଲାଇନ୍ ମାରୁଛୁ? ହଁ। ଗୋ ମା, ଯେନ୍ ଲାଇନ୍ ମାରଛୁ, ହଁ, କେସ୍ଟା କାର୍ ନାଁରେ ହେସି? ହବ, ମୁଇଁ ମାରବି, ମୋର୍ ନାଁରେ ନାଇଁ ହୁଏ, ତମର୍ ନାଁରେ ହେବା କାଁ ବୋ? ବଡ଼ା କଥାଟେ କହୁଛ ତମେ। ମୁଇଁ ଭାବୁଥିଲି କେଡ଼େ ଦୁଃଖେ ମୁଇଁ ବସିକିରି କେସ୍ କଥା ହିଁ କହି ବସଲାନ। ଆର୍ କାଣା ରହିବୁ? ପୁଲିସ ଯେନ୍ ମାଡ଼ ଦେସି, ବୁଲାଇ ଦେବା। ବାବୁ, ବାବୁ। ଚାର୍ ଯେନ୍ତା କପାଲ ଭାଇ। ନାଇଁ, ନାଇଁ, ନାଇଁ। କାଁ ହେଲା ଏଟା କି? ନାଇଁ, କାଣା କହିବି? ଆଜି ତାର ବ୍ରେକଅପ୍ ହେଇଗଲା। କାଣା କରବୁ କହ? ତାକେ ତ ମୁଇଁ ବାର ବାର କହିସି ବୋ, ଇ ମୋର୍ କଥା ନାଇଁ ମାନି। ରସ୍ ଡେ ଦିନ ପଞ୍ଚାୟତକେ ଯାଇକିନା ଗୁଲାପ ଫୁଲ ଆନବା ଦେବା। ତୁଇ ଯେ ଦିନ ଯେ ଛୋଟ ଛୋଟ ଚୁମା ମାର। କହିଲା କଥା ଶୁନେ ନାଇଁ। ଏଦି ପେଲୁ, ଏଦି ପେଲୁ। ଏନ୍ତା ହେଲା, ମାରଲୁ। ବ୍ରେକଅପ୍ ହେଲା ଯେ ଭଲ୍ ଲାଗଲା। ଚଲୋ, ଆଜି ମୁଇଁ ପାର୍ଟି ଦେବି, କିଏ କେତେ ଖାଇବ ଯେ। ଉଠ, ଯେତେ ପିଇବାର ଅଛେ ପିଇବ। ଚଲୋ। ଉଠ, ଚଲ, ଚଲ, ଚଲ। ତଥାପି ହେଲେ କାନୁ ମୋବାଇଲ ଛାଡୁଛେ ନା? ଏ ବାବା, ମାରିଗଲେ ବାବା। ଏ ବାବା, ମାରିଗଲେ ବାବା। କାଇଛେ ତ? କାଇଛେ ତ? କାଇଛେ? କାଇଛେ ତ? କାଣା ଧରୁଛୁ? ଦମ୍ ଧରାଲେ ବୋ। ଦମ୍ ଧରାଲେ। ତୋର ବିଆର କୁନ୍ଦା ଧରୁଛୁ। ମତେ ତ ତୁମ ପର ବୋଲଛ, ତୋତେ କେନେ ଦମ୍ ଟା ଧରୁଛୁ ଯେ ଧରୁଛୁ। ଧରୁଛୁ ବୋଲି ଧରୁଛୁ। ଏ ଧର ତା। ଏ ଧର, ଏ ଧର, ଧର, ଧର। କାଇଛି, କାଇଛି ତ? ଏ ବଟାନି ଗୋ, ଏ ବୁଆ ଗୋ, କାଁ କରବି ୟାର? କାଁ ହେଲା ବୋ? ଓ, ତୁମ ପର ବୋ, କାଁ ହେଲା? ତୁମ ପର ବୋ। ଏ ବୁଆ, ନାଇଁ କାନ୍ଦବୁ, କାଁ କରି କାନ୍ଦସୁ? ଦିହ ବଟୁଛେ ପରେ ବୋ। କାଁ କରମା, ସଂସାର ନିୟମ ଏଟା, ଇଟାକେ ରଖବାର ଜିନିଷ ରଖମା। ହାଁ? ତୁଇ ନାଇଁ କାନ୍ଦବୋ, ନାଇଁ କାନ୍ଦ। କାଁ କରବି, ତାକେ ବଟଉଛେ ଯେ ମୁଇଁ ନାଇଁ କାନ୍ଦବାର ବୋ। ବାବା, ତୁମେ କାଁ ହେଲେ କାନ୍ଦୁଛ? ଟୁକେଲ ତ ବିହା ହଉଛେ। ତୁଇ କାଁ କରି କାନ୍ଦୁଛୁ? ମୁଇଁ ନାଇଁ କାନ୍ଦବାର ବୋ। ମୁଇଁ ଇ ବରରୁ ଗାନି ଯେତେ ଜିନିଷ ନଉଛେ, ମୁଇଁ କେଉଁଜା କରୁଛି ବୋ ବାବା ମାନେ। କାଁ କରି ସେ ବିହା କଲୁ? ଇଟାକେ ଉଦଲିଆ ନାଇଁ ବଟେଇ ଦେଇଛୁ। ତାର ସାଙ୍ଗେ ହେଲେ ବଟାବି କହ ତ। ଦେଖ ତ, କେଡ଼େ ସୁନ୍ଦର ପିଲାଟା ଠିଆ ହେଇଛେ ଯେ, ଇଟାକେ ଦେଇ ଦେଇଥିଲା, ନାଇଁ ହେଇଥିତା। ଇ ନେଇ ବା ମୋର୍ ଝିଅ। ହଁ। ନେ। ଧର, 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 ଧର। ଯା, ଯା, ତଥାପି ସଫଳ ଯା। ଆଇଛେ ବୋ ଇଟା। ତୁମର ଆଗାଡୁ ଦେଖିଲେ ଯେନ୍ତା, ତୁମର ପଛାଡୁ ଦେଖିଲେ ସେନ୍ତା। ବୁଆ ଗୋ ମା। ଆଜକା ଗାବା। ତୁଇ ମୋର୍ ଆନ୍ଦାନୀ। ଆର୍ ରହିଛା ପୁରୁବି। आता अन्ना मिले पापा गारा आता। ଓଏ! ହାଁ? କାଇଁ ଯାଇଥିଲୁ ବୋ, ନାଇଁ ଦିଶୁଆ ଯେ? ମେଟ୍ରିକ ପରୀକ୍ଷା ଚାଲିଛେ ପରା, ହେନେ ଘାଟି ହେଇଗଲି ନ ପୁରା। ହଁ, ପରୀକ୍ଷା କେନ୍ତା ହେଇଛେ? ପରୀକ୍ଷା? ହଁ। ଯେନ୍ ଲେଖା ଲେଖିଛେଁ ଇଥର, ଲେଖି ଲେଖି ପଢିଛେଁ, ପଢି ପଢି ଲେଖିଛେଁ, ପଢିଛେଁ, ଲେଖିଛେଁ, ଲେଖିଛେଁ, ପଢିଛେଁ, ଫେନ୍ ପଢିଛେଁ। ବହୁତ ଜ୍ଞାନ ଅଛେ। ବହୁତ ବୁଦ୍ଧି। ବହୁତ ବୁଦ୍ଧି। ତୋର ଜ୍ଞାନରୁ ଗୁଟେ କଥା ମୋର୍ ମନେ ପଡଲା ଯେ। କାଣା ବୋ? କାଣା ବୋ? ଏଥର ଯେନ୍ କ୍ୱେଶ୍ଚିନ୍ ପେପର ଯେନ୍ତି ଲେଖିଛେଁ, ହଁ। ଯିଏ ବି ମୋର୍ ଖାତା ସୁଝବା, ହଁ। ମାର୍କେ ଯଦି ଦେବା 2 ଟଙ୍କା। ବୁଦ୍ଧି ନାଇଁ। କେନ୍ତା କରିଛେଁ ଜାଣିଛୁ? 200 ଟଙ୍କା ଘଟି ଦେଇଥିଲି, ଘରେ ଦେଇଥିଲେ ଖାଇବା ଲାଗି। ମାଷ୍ଟର ବୁଆ ଆଇଲେ ବି ମାରିଦେବା ତତେ। ନାଇଁ ଦିଏ, ତାର ବୁଆ କାଣା, ତାର ଘର ପୌଷ ଆସିକିନା ମାରିଦେବେ। ଏ, ଆତ, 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 ଆତ। କାନା ବା? କେଣେ ଗମନ କଲ ସେଇଟା? ମୁଇଁ ତ ତୁତଲି ଦେଖି ଯାଉତା ବାଉ। କାଁ ବୋଇଲୁ? ତୁତଲି ଦେଖି ଯାଉତା। ତୁତଲି ଦେଖି। ଏ, ମଣ୍ଟୁ, ଆତ, ଆତ, ଆତ। କାଁ ବୋ? ଇ କାଁ ବୋଲଛେ, ଇ ଶଲାର କଥା କେଭେ ନାଇଁ ବୁଝିଲି, କାଇଁ ଭାଷାରେ ଇଟା ଉଡ଼ଉଛେ? ବୁଝ ତାର କଥା। କେନ ବୋ? କାଇଁ ଯାଉଛୁ? ଟୁକଲି ଦେଖି ଯାଉଛେ ବୋ। ଏ ଟୁକଲି ଦେଖି ଯାଉଛ ପରେ। ତାର ବୁଆର ଦିନୁ କେଭେ ଟୁକଲି ନାଇଁ ଦେଖି, ଦେଖି ଯାଉଛି। ଇ ତେତଲି ଭେନ୍ କାଁ ହେଲା ଚାଟୁଛେ ଏନ୍ତି ଏନ୍ତି। ଅବେ, ମୋର୍ ବାପା ତ ମୁଇଁ ତୁତଲିକେ ଦେଖିଲେ ମୋର୍ ଲାଲ ଟିପି ପଲତି ଦେ, ଇଟା ଦୁତେ ଦେଇତନ୍ ବୋଲେ, ଏନ୍ତି ଚାଟୁଥିବୁ ବୋଲତ, ଏ ଚାଟଲେ ଲାଲ ନାଇଁ। ଶଲା ଭେନ୍ ଚପଲ ନାଇଁ ପିନ୍ଧି। ଦେଖ ତ ତାର ଭେଷ, ଇଆଡ଼େ ଭେନ୍ ପାଞ୍ଚି ଦେଖ ତ। ମତେ ତ ଜଲଦି ଦେବେ ତତେ ଟୁକଲି, ଯା, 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 ଯା। ତୁଇ ଟୁକିଲ ଦେଖି ଯାଉଛୁ କି ଟୁକିଲର ମା କେ ଲାଇନ ମାରି? ତଲେ ବୁଲା, ତଲେ ଯା, ମା ତତେ ଟିପି ଦେବି, ବୁଲା, ତୁ ସବୁବେଲେ। ବୁଝଲ ପିଲାମାନେ, ଆର୍ ଟୁକେଲ ମାନକୁ ଭଲ୍ ନାଇଁ ପାଏ ହୋ। ଟୁକେଲ ମାନେ ମତେ ଭଲ୍ ନାଇଁ ପାଏ, ମୁଇଁ କାଁ କରବାର୍ ଲାଗି ଟୁକେଲ ମାନକୁ ଭଲ୍ ପାଇବି କହ ତ? ତାର୍ ଅପେକ୍ଷା ବରଂ ପିଲାମାନକୁ ଭଲ୍ ପାଇଲେ, ଆମର୍ ପିଲାମାନେ ବଢ଼ିଆ, ପିଲାମାନକୁ ଭଲ୍ ପାଇଲେ ପଛେ ଭଲ୍ ଲାଗେ। ଦେଖ, ଏଇଟା ଭଲ୍ ପାଇବି ଏବେ ପିଲା। ଏ, ମତେ ଭଲ୍ ପା, ଭଲ୍ ପା, ଭଲ୍ ପା। ତୁଇ ମତେ ଭଲ୍ ପାଇବୁ? ମତେ ଭଲ୍ ପା। ଟୁକେଲ ମାନେ ନାଇଁ ପାଇବା, ତୁଇ ପା, ତୁଇ ଭଲ୍ ପା। ଦେଖଲ, ଭଲ୍ ପାଇଲା। ଆଇଲା ବୁଝା ସୁଝା କିଛି ନାଇଁ, ରଟ ରଟ ପିଲା। ଟୁକଲି ମାନେ ଏଟାକେ ଭଲ୍ ନାଇଁ ପାଇଲେ ବୋଲି ଆମକୁ ପିଟବା। ବୋଲେ ମତେ ଧରବୁ କି ପିଟବୁ? ପିଟବୁ, ଧରବୁ କି ପିଟବୁ? ଧରବୁ, ଧରବୁ କି ପିଟବୁ? ଦେଖ, ମେରା ଛିଡ଼ବା। ହ୍ୟାଲୋ, ଭାଇୟା। ହଁ। ଆରେ ଟୁକେଲ ଧନ୍ଦାରେ ନାଇଁ ପଡ଼ାନ ବୋ। କାଁ ହେଲା ବୋ? କେତେ ଟୁକେଲ ଧନ୍ଦାରେ ପଡ଼ବୁ ବୋ? ଯାଇ ଯାଇ ପଛାଡ଼େ ଦୌଡ଼ି ଦୌଡ଼ି ଦେଖ ତ, ଏନ୍ତି ବାଲ କାଟିକିରି ବି ଚନ୍ଦା ହେଇଗଲି ପଛେ ଟୁକେଲ ପଟେ ନାଇଁ ପାରିଲି। ହଁ ବୋ, ଚନ୍ଦା। ତୁଇ ବଢ଼ିଆ ହୋ ଭାଇ, ତୋ ଲେଖାନ ସାଧୁ ହେବି। ନାଇଁ କାଟିବି। ହଁ ପରେ ବୋ। ସାଧୁ। ଏ, ହାଁ? ଗୁଟେ କଥା ଜାଣିଛୁ? ନା ବୋ। ଆମର ଜଗନ୍ନାଥ ସାହିରେ ଟୁକେଲ ଆଇଛି। ଟୁକେଲ? ଇ ଶଲା ପରେ ସାଧୁ ଦେଖେଇ ହେଉଥିଲା, ମୋର୍ ଆଗରେ ସାଧୁ ଦେଖେଇ ହେଉଥିଲା। କୁକୁର ଲାଙ୍ଗଡ଼ କେବେ ଛାଡ଼ ହେସି ଜାନିଛ? ଇ ଶଲା ହଉଛେ ଗୁଟେ ଟୁକେଲ ଭୁକା। ଇ ପରେ ଫେନି ଟୁକେଲ ପଛା ନାଇଁ ପଡ଼େ। ମୋର୍ ମୁଡ ଖରାପ କରିଦଉଛେ। ପାଞ୍ଚ ଥର କହିଲାନ ଏନ୍ତି, ବୁଝଲୁ? ସବସ୍କ୍ରାଇବ କର। ମଲିକେ ମରାନୁ ଅଛେ ଜର ଭମରା ଫେରିଆ ରେ ବଇଲା, ବୁଝିଲୁ? ଭଲ ଠିକ୍ ହିସାବରେ ଅଛେ ନା? ଭଲ ଲାଗୁଛେ ନି? ହଁ, ବଢ଼ିଆ ଲାଗୁଛେ ବୋ। ମଲିକେ ମରାନୁ ଅଛେ ଜର ଭମରା। ବ୍ରେକ୍, ବ୍ରେକ୍, ଦମ ଧର। ବ୍ରେକ୍। ରହ ବୋ, ଦମ ଧର, କା ସାରି ସଲେ କହୁଛ? ହବ? ହଁ। ମନ୍ଦାର ଅଛେ। ଆମର ବାରିଆଡ଼େ ଟଗର ଅଛେ। ହଁ। କନିଆର ଅଛେ। ହଁ। ଯେ? ଆମର ବାରିଆଡ଼େ ପଦୁମ ଫୁଲ ଅଛେ। ପଦୁମ ଫୁଲ ତୋର ବାରିଆଡ଼େ? ହଁ। ଗେଣ୍ଡୁ ଆମର କାନ୍ଥି ମାନକୁ ଲଟକା ହେଇଛେ। ତୋର ବୁଆର ପାଣ୍ଡୁ ଲଟକା ହେଇଛେ, ଶଲା ବରୁଗିଆ, ମୁଇଁ ଗୀତ ଗାଇଲା ବେଲକେ ତୁଇ କାଣା ଭାବୁଛୁ ବା? ତୁଇ ଗୀତ ଗାଉଥିଲୁ? ହଁ। ଓହୋ। ଯେ, ହଁ। ତୋର ମଲିକେ ଖାଲି ଜର ଆନବା? ହଁ। ଆଁ? ଆର୍ ଇ ଟଗର, ଇ କନିଆର, ଇ ମନ୍ଦାର, ଇମାନେ କାହିଁ ଗଲେ? ଇମାନକୁ ଜର ନାଇଁ ହୁଏ? ଖାଲି ମଲିଟେ ଖାଲି ରଖିଛୁ। ଏଛେନ୍ ଟ୍ରେଣ୍ଡ ଚାଲୁଛେ, ବୁଝଲ ତ? ଯେ ଇ ଚପଲ ପିନ୍ଧିବୁ। ଏ, ଚଲ। ଚାଲ, ଚାଲ, ପଳ। କାଁ ହଉଛ ବା? କାଁ ହଉଛ? ନାଇଁ ଗାଇବ ତୁମର ଆଡ଼େ ଗୀତ? ଏ ପିଲା, ଶୁନ ତ କଥାଟେ। କହ, ଶୁନୁଛେଁ। ମାନେ ଜୋର ଫ୍ଲାଇଟ୍ ହେଇଗଲାନ, ମୁଇଁ ଯାହିଁ ଗଲେ ଫ୍ଲାଇଟ୍‌ରେ ଯାଉଛେଁ। ଗାଧି ଆଇଲି ଫ୍ଲାଇଟ୍‌ରେ, ବ୍ରଶ କରି ଆଇଲି ଫ୍ଲାଇଟ୍‌ରେ, ଯେନ୍‌କେ ଗଲେ ମୁଇଁ ଫ୍ଲାଇଟ୍‌ରେ ଯାଉଛେଁ ବୋ, ମୁଇଁ ହେଲେ କାଁ କରବି? ଗାଡ଼ି ଘେନବାର୍ ଲାଗି ତାର ପଇସା ନାଇଁ ଥାଇ। ଶଲା ଚୁରେଇ ଚୁରା କେନକେ ନାଇଁ ଯାଇ ତ? ନାଇଁ ବୋ, ଚୁରେଇ କାହିଁ ଯିବି? ଭଗବାନ ସାହା ହେଇଛନ୍, ଇଟା ଜବର ଫ୍ଲାଇଟ୍ ହେଇଗଲାନ, ମୁଇଁ ହେଲେ କାଁ କରବି କହ? ହଁ ବୋ। ତେଲ ତୁଲା ପକେଇ ପୁକା ପାରୁଛୁ କି ନି ବୋ? ହଁ ବୋ, ଇଟା ବିକି ଦେବି ଭେନ୍ ଗୁଟେ ବୋଲଛେ। ଯେ କେତେ କାଣା ବୋଲଛୁ ବୋ? ହେଟା ତ ଜାନୁଛୁ, 50-100ରେ ଚାଲିଛେ ଝକାଝକ ମାର୍କେଟ ଯେନ୍ଟା ନା। 50-100। ହଁ ବୋ। ଯେ ଗୁଟେ। ମୁଇଁ ଗୁଟେ ଘେନବି ବୋ। ହଁ ବୋ, ଦେମା। କହୁଛୁ ବୋଲେ ନେ ବୋ, ଫ୍ଲାଇଟ୍ ନେ। ଆର୍ ତୁଇ ବି ନେ ବୋ, ତୁଇ ବି ନେ। ଇଟା ଫ୍ଲାଇଟ୍, ହଁ ବୋ। ଫ୍ଲାଇଟ୍ ଇଟା। ଆମେ କାଣା ବୋଲେ କାଣା ଭାବି ଦେଇଥିଲୁ ନ। ହଁ ବୋ, ଇଟା ଫ୍ଲାଇଟ୍ ନାଇଁ। ଇଟା ଫ୍ଲାଇଟ୍ ନାଇଁ, ମୁଇଁ ଯାହିଁ ଗଲେ ଇଟା ଫ୍ଲାଇଟ୍‌ରେ ଯାଉଛେଁ, ଇଟା, ଏଛେନ୍ ବି ବର୍ତ୍ତମାନ ଯାଉଛେଁ ଫ୍ଲାଇଟ୍‌ରେ। ବୁଝଲ ପିଲାମାନେ? ହଁ। ହେ ଯେନ୍ ପିଲାଟା ନାଇଁ ଆସୁଛେ, ହଁ। ହେ ଗାନ୍ଧୀ ବୁଢ଼ା ନେ କାମ କରୁଥିଲା ବୋ। ହଁ, ବହୁତ ଜ୍ଞାନ ରଖିଥିବା ତାର୍ ନେ। ହେନ୍ତା କାଁ? ହଁ। ଡାକ ତ, ଡାକ ତ। ତୁଇ ଡାକବ, ତୁଇ ଭଲ୍ ଜାନଛୁ ଡାକି। ଏ ବାଲୁ! ଇ ପରା ପଚରାବା, ତୁଇ ଗାନ୍ଧୀ ନେ କାମ କରୁଥିଲୁ? ହଏ ବୋ। କେତେ ବର୍ଷ ହେଲାନୁ? ଛୁଆରୁ। ଏ ବହୁତ ଜ୍ଞାନ ଥିବା, ବହୁତ ଜ୍ଞାନ ଥିବା। ଗାନ୍ଧୀ ବୁଢ଼ା ତ ବହୁତ ସଚ୍ଚୋଟ ଲୋକ। ଇଟା ତାର ଚାଲାକ ହେଇଥିବା କାଁ ବୋଲେ? ଗାନ୍ଧୀ ବୁଢ଼ା କେ ଗୁଟେ ଚାପଡ଼ା ଦେଲେ ଆର ଗାଲ ଦେଖାସି। ଏନ୍ତା କାଁ? ଟ୍ରାଏ, ଟ୍ରାଏ ଟେ ମାରିଦେମୁ, ମାରିଦେମୁ। ଭଇରା, କାଇନା ଭଇରା, ଭଇରା। ହଁ। ପଚରା ତ, ପଚରା ତ, ପଚରା। ଆ ତ, ଆ ତ, ଆ ତ। ହାଁ? ଗାଲ ଟିକେ ଦେଖା ତ। ମାର, ମାର, ଅଫର ମିଳିଛି। No, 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 no. Gandhi ବୁଢ଼ା ଥାମାନି। ରେକର୍ଡ ଅଛି। ଖଜୁରୀ ଖାଇ ଧୋତି ପିନ୍ଧିବି। ଆମ ଗାଁକେ ଡକାମା। ଡକାମା। ହେବି କାହିଁ ଭାଇ ହେ ପାପ। ହଁ, ହଉଛେ ରେ। ଭୁକ ହେଲାନ ବୋ ପଦୁ ନା, ଚାଉମିନ ଖାଇ ଯିମା। ଭୁକ ହେଲାନ? ହଁ। କେତେ ଖଣ୍ଡ ପଇସା ଧରିଛ? ପଇସା ପୁଇସି ମନେ ନାଇଁ ନ ବୋ। ତୁଇ ଦେଖିଛୁ ଦେଖ। ଓ ବା, ମନେ ବି ନାଇଁ ନ ବୋ। କେନୁ ସେ ଆନମା? ର, ର, ର। ଏ ଦେଖ। ହଁ। ଆଜି ଝଡ଼ାମା ହାତାନ। ଯାଉଁ ଝଡ଼ାମା ଯାଉଁ। ଚାଲ। ବୁଆ ପଲେଇ ଆଇଲି। ହଁ, ଆଜି ଏ ଦେଖ, ତେଇ ବି ମଗାମା ବୋ। ଚାଲ। ଆଜି ମୁଇଁ ମଗାବି, ଖାଇମା। ମଗାବୁ? ଚାଲ। ଯାଉଁ କି ନା? ହ୍ୟାଲୋ, ଆଙ୍ଗାମୀ। ମାଗ, ମାଗ। କାଁ କାଁ ଲାଗବା କି? ହଁ, ପଳା। ହଁ। ଏ, ପଇସା ଦିଅ ବୋ। ପଇସା ଦେ, ପଇସା ଦେ, ପଇସା ଦେ। ଚାଲ, ପଲଉଛୁ। ମାନେ ତ ପଲାଲେ। ପଲାଲେ, ଦେ। ନାଇଁ, ନାଇଁ, ଦେ। ପଇସା ନାଇଁ, ଦେ। ହେଇଯିବ। ଦେ। ଯା, ଯା।